ବାଘଧରା ଆର୍ କେତେବେଲେ ପଇସା ଆନବା ଗା? ପଇସା ନାଇଁ ଆନଲେ ଠେସମି ବାଘଧରା କେ। ସଜନୀ ଲଗାଇଛ କାଇଁ ମୋହନୀ, ତମ ଲାଗି ପିଇଛେଁ ଦୁଇଟା ବିୟର, ହେତି ଲାଗି କହୁଛେଁ ହାପି ଗିୟର। ହାପି ଗିୟର ନୁହେଁ ସେ ରେ ବିନ ମହତିଆ, ହେଟା ହାପି ନ୍ୟୁ ଇୟର କହେସନ୍। ଗ୍ରୁପ ପଇସା ଦେ ନା ହେଲେ ନିକିଲ ହେଆଡ଼େ। ଆରେ ଗ୍ରୁପ କେନ୍ ଆଡ଼େ ପଲେଇ ଯାଉଛେ ହେଟା ପଛେ ବୁଝମା, ଭୁକ କଲାନ, ଚାଲ ତ ଭାତ ଦବୁ ଖାଇମି। ନାଇଁ ଖାଇଲେ ଭୁକେ ଥା, ଆଘ ପଇସା ଆନ। ପଇସା ନାଇଁ ଦେଲେ ଗ୍ରୁପ ମାଝି ମାନେ ମତେ ଛାଡ଼ନ୍ ନାଇଁ। ନୂଆ ବର୍ଷର 2 ଦିନ ପରେ ଯାଇକରି ହାପି ଗିୟର କହୁଛୁ ଯେ, ପଇସା ନାଇଁ ତ ଘଇତା ନାଇଁ, ଭୁକେ ମର। ପଇସା ଦେଲେ ଯାଇ ମାଝି ଖାଇବାକେ ଦେବା, ନାଇଁ ହେଲେ ଭୁକେ ମରମି। ଇଟା କେନ୍ କର୍ମର ଦଣ୍ଡ ପ୍ରଭୁ? କାଣା କହେମି ବୋ ଭାଇ, ନାକେ ସତ ଟୁଁଡ଼େ ମିଛ। ମୋର୍ ଶଶୁରର୍ ଝିଟେ ଆମର୍ ଘରେ ଅଛେ ଯେ, ମୁଇଁ ପଇସା ଦେଲେ ଯାଇ ମତେ ଘଇତା କହେବା ପରେ ଆର୍ ତାର୍ ପରେ ଯାଇ ଭାତ ମୁଠେ ଦେବା ଯେ ଖାଇମି, ନାଇଁ ତ ଭୁକେ ମରମି। ଇ ପେଟର୍ ଲାଗି ଏତେ ଦୁଃଖ ବୁଆ, ବିଷ ଟିକେ ଖାଇକରି ଛଟପଟେଇକରି ମରମି ବୋ। ନାନୀ, ତୋର୍ ସାନ ଭାଇ ମଦ ପିଉଛେ। କେନେ ଅଛେ ବୋ? ଚାଲ୍ ତ ଯିମା। ନଡ଼ିଆ ଗୋଡ଼ ଦେମି ହେଟାକେ, ଚାଲ୍। ଆମର୍ ଭିଡ଼ିଓ ଆପଣମାନକୁ ଭଲ୍ ଲାଗୁଛେ ହେଲେ ଭିଡ଼ିଓକେ ଲାଇକ୍ କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ମୁଇଁ ଆଗକେ ଆପଣମାନଙ୍କ ଲାଗି ଲଙ୍ଗ୍ ଲଙ୍ଗ୍ ଭିଡ଼ିଓ ନେଇକରି ଆସବି।